ଶଙ୍କର। ଆଚ୍ଛା, ଆଚ୍ଛା, ଆଚ୍ଛା। ଆହା। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର। ଆଚ୍ଛା, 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 ଆଚ୍ଛା। ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଗଣେ ନାରାୟଣୀ ରୁଦ୍ରେ ଅମ୍ବିକେ ଭାସ୍କରେ ତଥା। ଆଚ୍ଛା, ଆଚ୍ଛା, ଆଚ୍ଛା। ଭିନ୍ନ ଭିନ୍ନ ନ କର୍ତ୍ତବ୍ୟଂ ନମସ୍ତେ ପଞ୍ଚଦେବତା। ଏ ବାବୁ ନୀଲୁ ରେ। ସରସ୍ୱତୀ ମହାମାୟୀ ଦିବ୍ୟେ କମଳ ଲୋଚନେ ମମ କଣ୍ଠେ ନିବାସାୟ ମାଗୋ ସରସ୍ୱତୀ ନମୋ ନମଃ। ହେ ମା ସୁରେଶ୍ୱରୀ, ମା ମାହେଶ୍ୱରୀ, ମା ମାଣିକେଶ୍ୱରୀ ଗୋ। ଆଚ୍ଛା, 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 ଆଚ୍ଛା। ଜୟ ମା ଗୋ ଭଦ୍ରକାଳିକା। ମୋର ଗୁଲଗୁଲାର ଧୋ। ନମୋ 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 ମା ଗୋ, ନମୋ ନମୋ ମା ଚଣ୍ଡୀ, ନମୋ ନମୋ ମା ସାତ ସ୍ୱରୂପିଣୀ ଗୋ। ନମୋ ନମୋ ମା ନରଘଣ୍ଟା ଗୋ। ଏ ବାବୁ ରେ। ମା ଗୋ ଦୁର୍ଗା ଦେବୀ ନମୋ ନମଃ। ହରି ହେ ହେ ତାରି ନାରି ନା, ତାରି ନାରି ନା, ତାରି ନାରି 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 ନା ନା ନା, ତାରି ନା ନା ନା। ହରି ହେ ହେ ତାରି ନାରି ନା, ତାରି ନାରି ନା, ତାରି ନାରି ନାରି ତାରି ନା ନା ନା। ହରି ହେ ହେ ତାରି ନାରି ନା, ତାରି ନାରି ନା, ତାରି ନାରି ନାରି ତାରି ନା ନା ନା। ହେ ନାରି ତାରି ନାରି ନାରି ନା ନା। ଆରେ ହେ ତାରି ନାରି ତାରି ନାରି ନା ନା। ତାରି ନାରି ନାରି ତାରି ନା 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 ହୋ ନାରି ନାରି ନାରି। ଏ ମୋର୍ ହେ ତାରି ନାରି ନା, ତାରି ନାରି ନା ନା, ତାରି ନା ନା, ତାରି ନା ନା ହୋ। ପ୍ରଭୁ ବରଦ କର କରୁଣା, ପ୍ରଭୁ ବରଦ କର କରୁଣା କାଳିଆ ସୁନା। ଏ ମା କ୍ଷମା ସାଗରୀ ଗୋ ମାମା, ଏ ରଖିଲୁ ଶଙ୍ଖାସୁର ମାରି। ଏ ମା କ୍ଷମା ସାଗରୀ ଗୋ ମା ମାହେଶ୍ୱରୀ, ତୁତି ରଖିଲୁ ଶଙ୍ଖାସୁର ମାରି। ଏ ମା ଯଜ୍ଞ ଅନଳୁ ଗୋ ହୋଇଲୁ ଜାତ। ଏ ମା ଯଜ୍ଞ ଅନଳୁ ଗୋ ହୋଇଲୁ ଜାତ। ଆର୍ ଦଶଭୁଜା ଦୁର୍ଗା ତୋ ନାମ ଖ୍ୟାତ, ମା ଖଣ୍ଡା ଖପର ତ୍ରିଶୂଳ। ମାଗୋ ତୋ ରୂପ ମାନ ଯେ କେମନ୍ତେ ବର୍ଣ୍ଣିବି ମାହେଶ୍ୱରୀ, ମାହେଶ୍ୱରୀ, ମାହେଶ୍ୱରୀ ଗୋ। ଯହିଁ ବ୍ରହ୍ମା ବିଷ୍ଣୁ ରେ ବନା ମାହେଶ୍ୱରୀ ମା। ଏ ମା ତୁ ସେହି ସାରଳା ବିଜୁଳି ରୂପ, ଅଭୟା ମୂରତି ତୋର ବନା ରୂପ। ମା ଶୁନଲେ କାଁ ରେ ବାବୁ ରେ? ମା ଶୁନଲେ କାଁ ପିଲା? ମା ଶୁନଲେ କି ନି ବୋଲୁଛୁ? ଆହା। ଯେ ତୋତେ କେନ୍ତା ଲାଗୁଛେ ରେ ବା? କେନ୍ତା ଲାଗୁଛେ ବାବୁ? ହଁ। ମାର ଡାକଟା ତ ମୋର୍ କାନକେ ନାଇଁ ବାଜବାର ରେ ବାବୁ। ନି ବାଜବାର। ସେଥିର୍ ଲାଗି ମୁଇଁ ତମକୁ ପଚରାଉଛେଁ ଯେ ମା ଶୁନଲେ କାଁ ବୋଲି କରି। ହେନ୍ତା କରି ଥରେ ଦୁଇ ଥର ଡାକଲେ ନି ଶୁନ। ସତେ। ଗା ଦୁଇ ଥର ଗା, ଚାର୍ ଥର ଗା, ପାଞ୍ଚ ଥର ଗା, ଛଅ ଥର ନି ହେଲା। ହଁ। ବାବୁ ରେ, ବୋଲେ କେନ୍ତା କର୍ମା? ସତେ କାଁ? ସତେ ଡାକମା? ଏ ମା ସୁରେଶ୍ୱରୀ ବଲି ନା ପାଇଛୁ। ଏ ମା ମାହେଶ୍ୱରୀ ବଲି ନା ପାଇଛୁ। ମାଗୋ ଦେଉଛୁ ପାଶୋରି। ଏ ମୋର୍ ମାଗୋ, ମାଗୋ। ଥରେ ହେଲେ ଶୁନ୍ ଗୁହାରି। ସଖା, ଶୁନବେ ତ? ଏ ମା ସୁରେଶ୍ୱରୀ ବଲି ନା ପାଇଛୁ। ମାହେଶ୍ୱରୀ ବଲି ନା ପାଇଛୁ। ଏ ମା ସୁରେଶ୍ୱରୀ ବଲି ନା ପାଇଛୁ। ଏ ମା ମାହେଶ୍ୱରୀ ବଲି ନା ପାଇଛୁ। ମାଗୋ ଦେଉଛୁ ପାଶୋରି, ମାଗୋ ଦେଉଛୁ ପାଶୋରି। ସଖା, ମା ଶୁନବେ ତ? ଏ ମୋର୍ ମାଗୋ, ମାଗୋ, ଥରେ ହେଲେ ଶୁନ୍ ଗୁହାରି। ଏ ମୋର୍ ମାଗୋ, ମାଗୋ, ଥରେ ହେଲେ ଶୁନ୍ ଗୁହାରି, ମା, ଥରେ ହେଲେ ଶୁନ୍ ଗୁହାରି। ସଖା, ମା ଶୁନୁଛନ୍ କାଁ ବାବୁ ରେ? ଶୁନବେ। ସତେ ଶୁନବେ? ପଥର କାଟେ ହରବର ହେଲା ହେ, ତୋର ଆଠୁ ଗୁଡ଼ ବି ଫାଟବା। ହେନ୍ତା କାଁ? ହଏ, ହଏ। ବୋଲେ ଡାକମା ନାଇଁ କାଁ? ହଁ ବୁଲା। ଆରେ ଡାକି ଡାକି ମୁଇଁ ଥକି ତ ଗଲିନ। ଆରେ ଡାକ ମୋର୍ ଶୁନୁଛୁ ନାଇଁ। ଆର୍ ମତେ କାଏଁ ହେଲା ନିର୍ଦୟା ହେଉଛୁ ତୁଇ ମା ଜଗତ ଜନନୀ। ଡାକି ଡାକି ମୁଇଁ ଥକି ତ ଗଲିନ। ଆର୍ ଡାକ ମୋର୍ ଶୁନୁଛୁ ନାଇଁ। ଆର୍ ମତେ କାଏଁ ହେଲା ନିର୍ଦୟା ହେଉଛୁ ତୁଇ ମା ଜଗତ ଜନନୀ। ଏ ବନ ସୁନା ଗୀତା ବୋଲେ, ଏ ବନ ସୁନା ଗୀତା ବୋଲେ, ମାଗୋ ଜିମି କାମରି, ତୁଇ କାନ୍ଦବୁ ନ ସାରି। ସଖା, ମା ଶୁନୁଛନ୍? ସତେ ବୋଲବେ? ଆରେ ମା ଗୋ, ମା ଗୋ, ଥରେ ହେଲେ ଶୁନ୍ ଗୁହାରି। ଆରେ ମା ଗୋ, ମା ଗୋ, ଥରେ ହେଲେ ଶୁନ୍ ଗୁହାରି, ଥରେ ହେଲେ ଶୁନ୍ ଗୁହାରି। ସଖା, ମା ଶୁନଲେ କାଏଁ ବାବୁ ରେ? ଏ ବା, ଧୀରେ ବିସ୍ତାର କରି ଶୁଣୁଛେ। ହେନ୍ତା କାଏଁ? ହଁ। ବୋଲେ ସଖା, ହଁ। କେନ୍ତା କର୍ମା ବାବୁ ରେ? କେନ୍ତା କର୍ମା? ହଁ। ଧୀରେ ବିସ୍ତାର କରି ଆଗକେ ଯିମା ରେ ବାବୁ। ହେନ୍ତା କାଏଁ? ହଁ, ହଁ। ବୋଲେ ଆଗକେ ଯିବାକେ ପଡବା। ଚାଲ ବୁଆ। ବାବୁରେ, ହଁ। ମାକେ ଆର୍ ଥରେ ଡାକମା କାଁ ବୋଲୁଛେଁ? ଆର୍ ଥରେ ଡାକବୁ? ହଁ, ହଁ। ଏ ବୁଆ, ଚେଷ୍ଟା କର। ସତେ କାଏଁ? ହଁ ବୋ। ବାବୁରେ, ହେନ୍ତା ନାଇଁ ସେ। କେନ୍ତା ସେ? ଯେତେବେଲେ ଆମେ ଭଗବାନଙ୍କର ରୂପ ଗୁଟେ ବସ୍ତ୍ର ଧାରଣ କରିଛୁଁ। ହଁ। ବାବୁ, ଥରେ ତାହାକୁ ହେଲେ ଡାକମା। ତାହାକୁ ଡାକବୁ? ବାବୁ, ହେନ୍ତା ନାଇଁ ସେ। କାଣା ହେଇଛେ ଜାନିଛ? କେନ୍ତା ହେଇଛେ ବୁଆ? ଥରେ ମାକେ ଡାକଲେ, ହଁ। ଥରେ ବାପାକେ ହେଲେ ଡାକମା। ଥରେ ଝିକେ ଡାକମା, ଥରେ ପୁଅକେ ଡାକମା ବା। ହେନ୍ତା ନାଇଁ ସେ ରେ ବାବୁ। କେନ୍ତା ସେ? କାଣା ହେଇଛେ ଜାନିଛ? ହଁ। ଯଦି ମାତୃକେ ଯଦି ତୁଇ ଏକଲା ଡାକୁଥିବୁ, ହଁ ବୋ। ବାପା ମନ ଦୁଃଖ କରବେ। କରବା ବୁଆ। ନାଇଁ କାଁ? ନାଇଁ କରେ। ଯଦି ବାପାକେ ଏକଲା ଡାକୁଥିବୁ ବୋଲେ, ମା କାଁ ବୋଲବା? ଦେଖ ତ, ଇତାକେ ମୁଇଁ 10 ମାସ 10 ଦିନ ଗର୍ଭରେ ଧରିଛେଁ। ମତେ ପାସରି ଦଉଛେ। ସେତ୍କି ବେଲକେ ବାପା କାଁ ବୋଲବା? କାଁ ବୋଲବା? ଯଦି ମାକେ ତୁଇ ଏକଲା ଡାକୁଥିବୁ, ହଁ। ବାପା କାଁ ବୋଲୁଥିବା? କାଁ ବୋଲବା ବା? ଦେଖ ତ, ଇ ପିଲାଟାକେ ମୁଇଁ ଏତେ କାମ କବାର କରିକି ଆନିକରି ଖୁଆଇକରି ପୁଷୁଛେଁ। ହଁ, ହଁ, ହଁ। ଖାଲି ମା, ମା ବୋଲୁଛେ। ଜେନା ରେ। ବାବୁ। ବକନ୍ନା ଛାଡ଼ଲୁ ନ। କାଁ ବୋଇଲ ବାବୁ? ବକନ୍ନା ଛାଡ଼ଲ ନ। ଗୁଟେ କଥା। ହଁ। ମୋର୍ ତ ସବୁଦିନିଆ ଇଟା। ହଁ, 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 ହଁ। କାଣା ଜାନିଛ? କାଣା ବା? ଆରେ ମା କ୍ଷୀର ନାଇଁ ପିଇଲେ ହେଲେ କାଁ ହେଲା? ହଁ ବା। ଯେତେବେଲେ ମୁଇଁ ଇ ଗାଈ ଚରେଇ ଯାଏସି ନାଇଁ କାଁ? ହଁ, ହଁ। ଯଦି ମତେ ଶୋଷ କରବା, ହଁ। ଯଦି ମତେ ଭୋକ କରବା, ହଁ ବା। ବାବୁ, କାଣା କରସି ଜାନିଛ? କେନ୍ତା କରସୁ ରେ ବା? ଯେତେ ସେ ଗାଈ ମାନେ ଥିବେ, ହଁ। ସମସ୍ତଙ୍କର ମୁଇଁ କ୍ଷୀର ପିଇସି ବାବୁ। ତୁଇ କ୍ଷୀର ପିଇସୁ? ବଏଲା? ତୁଇ କ୍ଷୀର ପିଇସୁ? ବେଶ। ହଁ, ହଁ। ସେଟାକେ ଶୁଦ୍ଧରେ କୁହାଯାଏସି କାଣା? କାଣା ବା? ସେଟାକେ କୁହାଯାଏସି ଦୁଗ୍ଧ। କାଣା? ଦୁଗ୍ଧ ରେ ବାବୁ ରେ। କୋଟିଆ। ହେଟା ନାଇଁ ସେ। କେନ୍ତା ସେ? ଆମର ମନୁଷ୍ୟ ଜୀବନ ନାଇଁ କାଁ? ହଁ, ହଁ। ଆମେ ଅନେକ ପ୍ରକୃତିରେ ଭାବିଥାଉଁ। ଆଚ୍ଛା, ଆଚ୍ଛା, ଆଚ୍ଛା। ବୁଝିଲ? ହଁ, ହଁ। ସେଟା ଗୁଟେ ବର୍ଣ୍ଣ ହଉଛେ କ୍ଷୀର। ହଁ। ଆଉ ଗୁଟେ କଥା ହଉଛେ ବାବୁରେ, ଦୁଗ୍ଧ। ଜୁହାର ମା। ବୁଝିଲ ବାବୁ? ହେନ୍ତା ନାଇଁ ସେ। କେନ୍ତା ସେ? ଗୁଟେ ଆଜ୍ଞାରେ ପେଣ୍ଟି କ୍ୱାର୍ଟରେ କହୁଥିଲେ। କାଁ ବୋଲି? ଏଇଟା ହଉଛେ ଆମର ରାମ ସୀତାଙ୍କର ମନ୍ଦିର। ସେଥିର୍ ଲାଗି ଗୁଟେ କିଛିଟା ରାମଙ୍କର କଥା କହେବ ବୋଇଲେ। ବେଶ, ବେଶ। ବାବୁରେ, ଆମେ ରାମଙ୍କର ଅର୍ଥରେ ଗୁଟେ ଗୀତ ଗାଇଦେମା, କାଣା ଜାନିଛ? ବାବୁ। ଏ ମନ ଭଜୁ ତାରେ, ଆରେ ହରେ କୃଷ୍ଣ ହରେ ରାମ। ମାଲାଟେ ପକେଇଛୁ ବଲତ କା? କାଁ ବୋଇଲ ବାବୁ? ହେନ୍ତା ନାଇଁ ସେ। ଏ ମନ ଭଜୁ ତାରେ, ଆରେ ହରେ କୃଷ୍ଣ ହରେ ରାମ। ଭଜି ନାଇଁ ପାରଲେ, ଆରେ ଭଜି ନାଇଁ ପାରଲେ, ଭଜି ନାଇଁ ପାରଲେ ହୋ, ଭଜି ନାଇଁ ପାରଲେ। ହେଇଯିବା। ଏ ଦିନେ ବାନ୍ଧି ନେବା କାଳ ଯମ। ଏ ଟୁନୁ ଭଜୁଥିବୁ ରେ, ଆରେ ହରେ କୃଷ୍ଣ ହରେ ରାମ। କେନ୍ତା ଭଜମି ବୁଆ? କେନ୍ତା କରି? ସବରୀର୍ ମିତାନ। କାଁ ବୋଇଲ? ସବରୀର୍ ମିତାନ ଭଜମି କେଁ? ଗୁଟେ କଥା। ରାମ, ରାମ, ଯଦି ସବରୀର୍ ଲେଖାନ ତମେ ଭଜୁଥିତ ବୋଇଲେ, ହଁ। ଆଜି ଏଡ଼କିଟା ବୁହି କରି ନାଇଁ କିନ୍ଦୁରୁଥିତ ସଖା। ଓହୋ। ସଖା ହୋ। ଏ ମନ ଭଜୁ ତାରେ, ହରେ କୃଷ୍ଣ ହରେ ରାମ। ଏ ମନ ଭଜୁ ତାରେ, ହରେ କୃଷ୍ଣ ହରେ ରାମ। ଏ ମନ ଜପୁ ତାରେ, ହରେ କୃଷ୍ଣ ହରେ ରାମ। ଏ ଭଜି ନାଇଁ ପାରଲା, ଭଜି ନାଇଁ ପାରଲା, ଭଜି ନାଇଁ ପାରଲା, ଭଜି ନାଇଁ ପାରଲା। ସେ ତ ବାନ୍ଧି ନେବା କାଳ ଯମ, ସେ ତ ବାନ୍ଧି ନେବା କାଳ ଯମ। ସଖା, ଏ ମନ ଭଜୁ ତାରେ, ହରେ କୃଷ୍ଣ ହରେ ରାମ। ଏ ମନ ଜପୁ ତାରେ, ହରେ କୃଷ୍ଣ ହରେ ରାମ, ହରେ କୃଷ୍ଣ ହରେ ରାମ। ସଖା, ଆର୍ କାଣା ହେଇଛେ ଜାନିଛ ସଖା? ହଁ, ହଁ। କାଣା ଜାନିଛ କେଁ? ଆରେ ବାବୁ। ଆର୍ ସେହି କାଳ ଯମ ବଡ଼ ଦାରୁଣ ହୋ। ନାଇଁ ଜାନେ କିଛି ସତେ। କିଛି ନାଇଁ ମାନେ, କିଛି ନାଇଁ ବୁଝେ ହୋ। ଦଉଥିସି ବଡ଼ା ଦୂରେ। ସଖା, ସେନେ କାଣା ଅଛେ? ନ ଜାଣଇ ଦୁଃଖ ସୁଖ। ବେଶ, ବେଶ। ବାଛି ନିଏ କଞ୍ଚା ରଖି ସେ ପାଚଳା। ହଁ, ହଁ, ହଁ। ଦିଏ ସେ ଦାରୁଣ ଦୁଃଖରେ ବାବୁ। ବେଶ, ବେଶ। କାଣା ଜାନିଛ? କାଣା ରେ ବାବୁ? ଆରେ ବାଛି ନିଏ କଞ୍ଚା ରଖେ ସେ ପାଚଳା। ଦିଏ ସେ ଦାରୁଣ ଦୁଃଖ। ବାଛି ନିଏ କଞ୍ଚା ରଖେ ସେ ପାଚଳା। ଦିଏ ସେ ଦାରୁଣ ଦୁଃଖ। ଭଜି ନାଇଁ ପାରଲା ସେ, ଭଜି ନାଇଁ ପାରଲା। ଭଜି ନାଇଁ ପାରଲା, ହୋ ଭଜି ନାଇଁ ପାରଲା। ସେଟା ବାନ୍ଧିଲେ ବା କାଳ ଯମ। ସଖା, ଏ ମନ ଭଜୁଥା ରେ ହରେ କୃଷ୍ଣ ହରେ ରାମ। ଏ ମନ ଜପୁଥା ରେ ହରେ କୃଷ୍ଣ ହରେ ରାମ, ହରେ କୃଷ୍ଣ ହରେ ରାମ। ହଁ। ସେ ଆଜ୍ଞା ଜଣେ ଆସିକରି, ହଁ, ଏ କୃଷ୍ଣ ରୋଲରେ ମନମୁଗ୍ଧ ହେଇକରି କିଛି ବସ୍ତ୍ର ପୁରସ୍କାର କରିଛନ୍ ବାବୁରେ। ବେଶ, ବେଶ। ତାଙ୍କର ସହ କୁଟୁମ୍ବ ସୁଖ ଶାନ୍ତିରେ ଥାନ୍ତୁ ବୋଲାନ ଦେଖବାର। ହରି ବୋଲ। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ ବୋଲାନ ଦେଖବାର। ହରି ବୋଲ। ବାବୁରେ, ହଁ, ତାଙ୍କର ଚଳା ପଥରେ ପୁଷ୍ପବୃଷ୍ଟି ହଉ ବୋଲାନ ଦେଖବାର। ହରି ବୋଲ। ଧନ ଜନ ପରିପୂର୍ଣ୍ଣ ହଉ ବୋଲାନ ଦେଖବାର। ହରି ବୋଲ। ସଦା ସର୍ବଦା ସୁଖ ଶାନ୍ତିରେ ଥାନ୍ତୁ ବୋଲାନ ଦେଖବାର। ହରି ବୋଲ। ସଖା। ଓ! ସଖା ହୋ। ହଁ। ବୋଲେ, ଭଗବାନକୁ ବି ତ ଟିକେ ଡାକ ନା। ମାକେ ବି ଟିକେ ଡାକ ନା ବାବୁରେ। ବେଶ ବେ। କେନ୍ତା କର୍ମା ହୋ ସଖା? କେନ୍ତା କର୍ମା? ଧୀରେ ଧୀରେ ଆଗକେ ଯିମା ନାଇଁ କାଁ? ଯିମା ରେ ବାବୁ। ସତେ ଯିମା? ତୁମର ସାନ୍ଟାକେ ଟିକେ ଧର ହୋ ସଖା। ଆରେ ରଙ୍ଗା ଅବତାର ଆସୁଛନ୍ତି ଢଲି ଢଲି। ଆର୍ ରଙ୍ଗା ଅବତାର ଆସୁଛନ୍ତି ଢଲି ଢଲି, ନଟ ନାଗର, ନଟ ନାଗର ମୁଇଁ ବନମାଳୀ। ସଖା ହୋ, ଯିମା ତ? ସଖା, ଆର୍ ରଙ୍ଗା ଅବତାର ଆସୁଛନ୍ତି ଢଲି ଢଲି। ଆର୍ ରଙ୍ଗା ଅବତାର ଆସୁଛନ୍ତି ଢଲି ଢଲି, ନଟ ନାଗର, ନଟ ନାଗର ମୁଇଁ ବନମାଳୀ। ଆର୍ ରଙ୍ଗା ଅବତାର ଆସୁଛନ୍ତି ଢଲି ଢଲି। ଆର୍ ରଙ୍ଗା ଅବତାର ଆସୁଛନ୍ତି ଢଲି ଢଲି, ନଟ ନାଗର, ନଟ ନାଗର ମୁଇଁ ବନମାଳୀ। ସଖା, କାଁ ହେଇଛେ ଜାନିଛ? ଏ ମୁଇଁ ବନ୍ଧୁ ସାଲ ଜନ୍ମ ହେଲି। ଆର୍ ମୁଇଁ ଗୁପତେ ଗୋପ ଆସିଲି ଗୋ, ସତେ ଗୁପତେ ଗୋପ ଆସିଲି। ମୁଇଁ ବନ୍ଧି ସାଲେ ଜନ୍ମ ହେଲି। ଏ ମୁଇଁ ଗୁପତେ ଗୋପ ଆସିଲି ହୋ, ସତେ ଗୁପତେ ଗୋପ ଆସିଲି। ଯଶୋଦା ନ ଜାଣେ ମତେ ପାଲ ପୁତ୍ର ବୋଲି। ଆର୍ ଯଶୋଦା ନ ଜାଣେ ମତେ ପାଲ ପୁତ୍ର ବୋଲି, ନଟ ନାଗର, ନଟ ନାଗର ମୁଇଁ ବନମାଳୀ। ହଡରେ। ସାରା ସୃଷ୍ଟିକୁ ଯେ ପାଳେ। ଆଉ ସେ ବନ୍ଧା ତୋର ସ୍ନେହ ଡୋରେ ଗୋ ମା, ସେ ବନ୍ଧା ତୋର ସ୍ନେହ ଡୋରେ। ଆଉ ସୃଷ୍ଟିକର୍ତ୍ତାକୁ ଡାକୁଛୁ ପୁତ୍ର ପୁତ୍ର ବୋଲି। ଆଉ ସୃଷ୍ଟିକର୍ତ୍ତାକୁ ଡାକୁଛୁ ପୁତ୍ର ପୁତ୍ର ବୋଲି। ନଟ ନାଗର, ନଟ ନାଗର ମୁଇଁ ବନମାଳୀ। ସଖା, ସଖା ହୋ, ବୋଲେ ଏମନ୍ତ ଏମନ୍ତ କଥା ହେଇଥିଲା, କାଣା ଜାନିଛ? କାଁ ବଏଲ? ବାବୁରେ, ହଁ, ହଁ। ମୁଇଁ ବନ୍ଧିଶାରେ ଜନ୍ମ ହେଲି। ବେଶ, ବେଶ। ଆର୍ ଗୁପତେ ଗୋପ ଆସିଲି ବାବୁରେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ କାଣା ହେଇଥିଲା? ହୋ, ହୋ। ଯଶୋଦା ନାଇଁ ଜାନିଥିଲା ଯେ, ହଁ, ଯେ ଏଟା କୃଷ୍ଣ ଭଗବାନ ବୋଲି କରି। ରାଇଟ୍। ହେଲେ କାଁ ହେଲା ଜାନିଛ? ହଁ, ହଁ। ଯେତେବେଳେ ତାର ଗର୍ଭରେ ସ୍ଥାନ ଦେଇଥିଲା, ସେତେବେଳେ ମୁଇଁ ନିଜେ କହିଥିଲି ବାବୁ। କାଁ ବୋଲି? କାଁ ବୋଲି ଜାନିଛ? ହଁ, ହଁ। ମା ଗୋ, କିଛି ଭୟ ନାଇଁ କର। ତୋର ଯେତେବେଳେ ଏତେ ପୁତ୍ରକୁ ମାରିଦେଲେ ନ, ତୋର ଛଅ ଛଅଟା ପୁତ୍ର ମରିଗଲେ ନ ଗୋ ମା। ହେଲେ ଗୁଟେ କଥା, କାଣା ଜାନିଛ କାଁ? ହେ ଗୋ ମା, ମତେ ତୋରି ଗର୍ଭରେ ସ୍ଥାନ ଦେ। ଯଦି ଗର୍ଭରେ ମତେ ସ୍ଥାନ ଦେବୁ ଗୋ ମା, ତୋର କିଛିଟା ମୁଇଁ ଉଦ୍ଧାର କରମି ବଏଲି। ସଖା, ସେଥିର୍ଲାଗି ପଛେ ଜାନିକରି ମତେ ତାଙ୍କର ଗର୍ଭରେ ବାବୁରେ ସ୍ଥାନ ଦେଇଥିଲେ। ସଖା, ହଁ। ତାପରେ କେନ୍ତା କର୍ମା ହୋ? କେନ୍ତା କର୍ମା ରେ ବାବୁ? କେନ୍ତା କର୍ମା? ଧୀରେ ବିସ୍ତା କର, ଆଘର ଦୁକାନକେ ଦେଖ। ଆଘର ଦୁକାନକେ ଯିମା? ହଁ, ହଁ। ହେନ୍ତା ନାଇଁ ସେ। କେନ୍ତା ସେ? ଆର୍ ଥରେ ମାକେ ଡାକମା। ଆର୍ ଥରେ ଡାକବୁ? ହଁ, ହଁ। ହଁ, ଡାକବା। ହେନ୍ତା କାଏଁ? ହଁ, ଡାକ। ସତେ ଡାକମା? ଡାକି ଦେ। ସଖା। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ମା ଗୋ। ମା ତୋର ଗମ୍ଭୀରାନୁ ଆ ବାହାରି, ଆ ବାହାରି ମା। ମା ତୋର ଗମ୍ଭୀରାନୁ ଆ, ଆ ବାହାରି। କିଏ ରେ? ସଖା, ମା ଶୁନବେ ତ? ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ସଖା, ମା ତୋର ଗମ୍ଭୀରାନୁ ଆ, ଆ, ଆ ବାହାରି, ଆ ବାହାରି ମା। ଗମ୍ଭୀରାନୁ ଆ, ଆ, ଆ ବାହାରି, ଆ ବାହାରି। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ମା। ସଖା, ମା ତୋର ଗମ୍ଭୀରାନୁ ଆ, ଆ, ଆ ବାହାରି, ଆ ବାହାରି ମା। ଗମ୍ଭୀରାନୁ ଆ, ଆ, ଆ ବାହାରି, ଆ ବାହାରି। ସଖା, ଆର୍ କାଣା ହେଇଛେ ଜାନିଛ? ଆରେ ଛୁଆ କାନ୍ଦୁଥିଲେ ମା କାଚି। ହେଲା ମା, ଆର୍ ମା ହେଲୁ କାଏଁ କରି? ଗୁଡ଼ିଆ ଡାକେ ଗୁଡ଼ିଆ ମାରେ ଗୋ। ଗୁଡ଼ିଆ ଡାକେ ଗୁଡ଼ିଆ ମାରି ମା। ସଖା, ମା ଆଉଛନ୍ କାଁ ଦେଖ ତ ହୋ। କାଁ ବଏଲା? ମା ଆସୁଛନ୍ କାଁ? ଏ ବୁଆ, ମୁଇଁ ଟୁପା ନାଇଁ ନ। ସତେ କାଁ? ଓହୋ। ମା ତୋର ଗମ୍ଭୀରାନୁ ଆ, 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 ବାହାରି, ଆ, ବାହାରି ରେ। ଗମ୍ଭୀରାନୁ ଆ, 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 ବାହାରି, ଆ, ବାହାରି। ସଖା ହୋ, ଗୁଟେ କଥା ସଖା, ଆଜି ତ ଟାଇମ ଅନେକ ହେଇଗଲାନ ସଖା, ସେଥିଲାଗି ଗୁଟେ କଥା, କାଣା ଜାନିଛ କାଁ? ଆମେ ସମୟ ଅନୁସାରେ ଟିକେ ଚାଲବାକେ ସଖା। ସଖା ହୋ, ହେଲେ ଆଜି ଗୁଟେ ଜିନିଷ କାଣା ହେଇଛେ ଜାନିଛ? କାଣା ଜାନିଛ? ସଖା, ଆଜି ଯେତେବେଲେ ମୁଇଁ ଯମୁନା କୂଳକେ ମୋର୍ ଗାଈ ଚରେଇ ଯାଇଥିଲି। କାହିଁ ଯାଇଥିଲୁ? ସଖା, ଆଜି ଯମୁନା କୂଳକେ ଗାଈ ଚରେଇ ଯାଇଥିଲି ହୋ ସଖା। ଗାଈ ଚରେଇ? ହଁ, ହଁ। ହେଲେ ସେନେ କାଣା ହେଇଛେ ଜାନିଛ? କାଣା ହେଇଥିଲା ବା? ସଖା ହୋ, ଆଗୋ ଦିନେ କୃଷ୍ଣଚନ୍ଦ୍ର କଦମ୍ବ ମୂଳେ, ଆର୍ ରାଧା ଚିତ୍ରକାନ୍ତେ ନେତ୍ରେ ଦେଖିଲେ। ଦିନେ କୃଷ୍ଣଚନ୍ଦ୍ର କଦମ୍ବ ମୂଳେ, ରାଧା ଚିତ୍ରକାନ୍ତେ ନେତ୍ରେ ଦେଖିଲେ। ରହିଲା ଅନଙ୍ଗ ନ ପାରେ ସହି। ଆର୍ କହିଲା ଅନଙ୍ଗ ନ ପାରେ ସହି। ଆର୍ କି ଉପାୟ ଏବେ କରିବି ମୁଇଁ ଦେଉତା ଭାବି। ସଖା ହୋ, ବୋଲେ କାଣା ଅଛେ ଜାନିଛ? ଆର୍ ଆସଲ ଦୂତୀ କାମର ଦୂତୀ, ସଖା ଦୂତୀ କାମର ଦୂତୀ, କାମର ଦୂତୀ କା। ମତେ ଅନଙ୍ଗ ଦେଲାନି ଦୁହି ଗୋ, ମତେ ଅନଙ୍ଗ ଦେଲାନି ଦୁହି ଲୋ, ମତେ ଅନଙ୍ଗ ହେଲା ଭଗାରୀ ଗୋ ଦୂତିକା। ସଖା, ଗୁଟେ କଥା ହୋ, ଆଜି ଯେତେବେଳେ ମୁଇଁ ଯମୁନା କୂଳକେ ଯାଇଥିଲି, ସେ ଜାଗାରେ ମୁଇଁ ରାଧା ମାଇକେ ଦେଖିଦେଇଛେଁ। ସଖା, ବୋଲେ କେନ୍ତା କର୍ମା ହୋ? କେନ୍ତା କର୍ମା ରେ ବା? ହଁ, ହଁ। ତୁଇ ଦେଖିଦେଇଛୁ? ହଁ। ଆଚ୍ଛା, ତୋତେ ଦେଖିଦେଲା ବେଲୁ କେନ୍ତା ଲାଗୁଛେ? ସେତେବେଲୁ? ହଁ। ବାବୁରେ, ଯଦି ଖାଇ ସାରିଲେ ମତେ ଆର୍ ଭୋକ୍ ନାଇଁ ଲାଗବାର୍। ହଁ, ହଁ, ହଁ। ଯଦି ଶୋଇ ସାରମି ସଖା, ଆର୍ ମତେ ସେତେବେଲୁ ଶୋଇବାକେ ବି ଇଚ୍ଛା ନାଇଁ ଲାଗବାର୍। ଝାଡ଼ା ବସଲା ପରେ ବି ଆର୍ ତୋତେ ଝାଡ଼ା ନାଇଁ ଲାଗବାର୍। କାଁ ବଏଲ ସଖା? ଝାଡ଼ା ବସଲା ହେନ୍ତା ନାଇଁ ସେ। ହଁ, ହଁ, ହଁ। ତମେ ମତେ ଆର୍ ଗୁନ୍ଦଲା ଗୁପା ନାଇଁ କରନ। ଆଚ୍ଛା, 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 ଆଚ୍ଛା। କେନ୍ତା କର୍ମା ଯେ ସଖା? ହଁ। ସେ ଉପାୟଟା ମତେ ଦିଅ। ଉପାୟ? ହଁ, ହଁ। ନାଇଁ ଜାନବାର୍। ଯଦି ରେ ବାବୁ ଆମର କାର୍ଯ୍ୟ ସିଦ୍ଧି ହେବାକେ ଗଲେ, ହଁ, ହଁ। ସେଇ ଅର୍ଦ୍ଧାଙ୍ଗିନୀ ଦୂତୀକେ ଡାକବାକେ ପଡବା। କାଁ ବଏଲ? ସେଇ ଅର୍ଦ୍ଧାଙ୍ଗିନୀ ଦୂତୀକେ ଡାକବାକେ ପଡବା। ଡାକବାକେ ପଡବା? ହଁ, ହଁ। ବୋଇଲେ ସଖା ହୋ। ଓ ବା। ବୋଇଲେ ଦୂତୀକେ ଡାକମା। ଡାକି ଦେ। ହେନ୍ତା କା? ଆଗୋ ଆସ ରେ ମୋର୍ ସଜନୀ। ଆଗୋ ଦୂତୀ। ଚାଇ, ଚାଇ। ଆସ ଗୋ ମୋର୍ ସଜନୀ, ଏ ମୋର୍ ସଜନୀ। କଫି। ଏ ମୋର୍ ଦୂତୀ ନବୀନା। ମଧା ନଦୀରେ ଭାସି ଗଲି ନ। ଛିନି ରଖ ଘାଏ ରେ ସୁନା। ଏନେ ଆର୍ ଛିନି ରଖବା ଲାଗି କେହେ ନି ନ। ସତେ କାଏଁ? ଯଦି ଏ ଗରମ ଚାହା ଟିକେ ପିଇବୁ ବୋଲେ ମୁକ୍ତି ହେବୁ। ସତେ କାଏଁ ସଖା? ଆଗୋ ଆସ ରେ ମୋର୍ ସଜନୀ। ଏକ୍ଚୁଆଲି ତତେ ଏଡ୍ସ ବେମାର ହେଲାନ ବୁଲଛେଁ। କାଁ ବଏଲ? ହଏ, ହଏ। ଯେତେବେଲେ ମୋର୍ ମାଇକେ ଦେଖି ଦେଇଛେଁ, ହଏ ବୋ। ମୋର୍ ଅନଙ୍ଗ ପୁରା ଦୋହି ନେଲାନ। ସଖା ହୋ, ଇ ମଝା ନଦୀରେ ଭାସି ଗଲିନ, ଚିନି ରଖ ଖାଏ ରେ ସୁନା। ମଝା ନଦୀରେ ଭାସି ଗଲିନ, ଚିନି ରଖ ଖାଏ ରେ ସୁନା। ସଖା ହୋ, କାଣା ହେଇଛେ ଜାନିଛ? କାଣା ହେଇଛେ ରେ ବାବୁ? ସଖା, ହଁ, ହଁ। ଏ ମୁଇଁ ଡାକୁଛେ ନନ୍ଦର କାହ୍ନା, ତୁଇ ଆସ ରେ ଦୂତୀ ନବୀନା। ଏ ମୁଇଁ ଡାକୁଛେ ନନ୍ଦର କାହ୍ନା, ତୁଇ ଆସ ରେ ଦୂତୀ ନବୀନା। ତୁଇ ନାଇଁ ଆଇଲେ ଗୋ ଦୂତୀ, ମୋର୍ ଜୀବ ଚାଲି ଯିବା ସିନା। ତୁଇ ନାଇଁ ଆଇଲେ ଗୋ ଦୂତୀ, ମୋର୍ ଜୀବ ଚାଲି ଯିବା ସିନା। ତୁମେ ଯଦି ନାଇଁ ଆଇଲେ ହୋ, ତୁମେ ଯଦି ନାଇଁ ଆଇଲେ, ତୁମେ ଯଦି ନାଇଁ ଆଇଲେ, ଏ ମୁଇଁ ମରି ଯିମି ସତେ ସୁନା, ସୁନା। ସଖା ହୋ। ଆର୍ କାଣା ଅଛେ ଜାନିଛ? କେନ୍ତା ହେଇଛେ? ଯଦି ମୋର୍ ରାଧା ମାଇକେ ନାଇଁ ପାଇମି, ହଁ, ହଁ। ଯଦି ଦୂତୀ ସଜନୀ ନାଇଁ ଆଇବେ, ହଁ। ହେଲେ ଗୁଟେ କଥା। ହଁ। କାଣା ଜାନିଛ? କାଣା ରେ ବା? କାଣା ସଖା ଜାନିଛ? ହଁ। ଇଟା ତ ଫାଶୀ ଲଗା ହେଇଛେ। ଫାଶୀ କେ ରେ ବୁଆ? ସଖା, ହେଲେ କାଣା ହେଇଛେ ଜାନିଛ? ଯେ କାଁ କରି ହେନ୍ତା ହଉଛୁ? ଆଜି, ହଁ। ଆଜି ମତେ ସେ ମୋର୍ ମାଇକେ ଦେଖିକରି ମତେ ପୁରା ବହୁରା ଯଖା ଗଲେ ଲଗେଇ ଗଲାନ। ହଁ, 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 ହଁ। ସତେ ସଖା। ହୋ। କେନ୍ତା କର୍ମା? ହେଁ, କଲେ କଲେ ବରା ହୋ। ହେନ୍ତା କାଏଁ? ଏ ତୁମେ ଯଦି ନାଇଁ ଆଇଲେ, ତୁମେ ଯଦି ନାଇଁ ଆଇଲେ, ହେ ମୁଇଁ ମରି ଯିମି ସତେ ସୁନା, ସୁନା, ସୁନା। ସଖା ହୋ, ଆସ ରେ ମୋର୍ ଆସ ରେ, ଆସ ଗୋ, ଆସ ରେ ମୋର୍ ଦୂତୀ ନବୀନା। ଆସ ରେ ମୋର୍ ଆସ ଗୋ, ଆସ ରେ, ଆସ ରେ ମୋର୍ ଦୂତୀ ନବୀନା। ସଖା ହୋ, ବୋଇଲେ କେନ୍ତା କର୍ମା? କେନ୍ତା କର୍ମା? ଦୂତୀ ଆସୁଛନ୍ କାଁ ଦେଖ ତ। ହଁ, ହଁ। ଏ ହେନ୍ତା କରି ଡାକଲେ ନି ଆସନ୍। ସତେ କାଏଁ? ଟିକେ ରସେଇ, ବସେଇ, ଫସେଇ କରି ଡାକଲେ ଯାକର ଆସବେ। ହେନ୍ତା କାଏଁ? ବାବୁରେ, ବୋଇଲେ ଡାକମା ଦୂତୀ ଘରକୁ ନାଇଁ କାଁ? ହାଗୋ ସଖା। ହାଗୋ ସଖା। ବୋଇଲେ କାଣା କର୍ମା ଜାନିଛ? ହଁ। ଯଦି ଦୂତୀ ନାଇଁ ଆସବେ, ଦୂତୀ ଯଦି ମୋର୍ ମାଇକେ ନାଇଁ ଆନିଦେବେ, ତମେ ହେଲେ ଆନିଦେବ। ମୁଇଁ ଆନିଦେମି? ହଁ, ହଁ। ଯେ କମ୍ପାନୀରୁ ରିଟାୟାର ହେଲିନ ଯେ ମୁଇଁ। ରିଟାୟାର ହେଲନ? ଆର୍ ଚାକିରି ନାଇନ? ଆର୍ କେନେ? ବୋଇଲେ କେନ୍ତା କର୍ମା? କେନ୍ତା କରବୁ? ନିଜର ବୁଦ୍ଧି ଠାକୁର ରେ ବାବୁ, ପରର ବୁଦ୍ଧି କୁକୁର। ବୋଇଲେ ଡାକମା ଦୂତୀ ଘରକୁ ନାଇଁ କାଁ? ନିଜର କାମ ନିଜେ କର। ହେନ୍ତା କାଁ? ଏ ମୋର୍ ଗୋଲ ମୁହିଁ କେ ଘାଏ ଦେଖଲା ଦିନ। କାହାକେ ଦେଖଲା ଦିନ ବା? ଇ ମୋର୍ ନଥ ପିନ୍ଧି କେ ଘାଏ ଦେଖଲା ଦିନ। ହଁ, ହେଇଥିବା, ହେଇଥିବା। ସଖା ହୋ, ଇ ମୋର୍ ମନ ଲାଗେ ତନା ବନା। ଇ ମୋର୍ ମନ ଲାଗେ ତନା ବନା ରେ ସୁନା। ହେ ମୋର୍ ରାନୀ, ଆସ ରେ ମୋର୍ ଦୂତୀ ନବୀନା। ସଖା, ଯିମା ତ ସଖା, ଡାକମା ନାଇଁ କାଁ? ଏ ମୋର୍ ନଥ ପିନ୍ଧି କେ ମୋର୍ ଦେଖଲା ଦିନ। ଇ ମୋର୍ ମନ ହସି ତନା ବନା ରେ ସୁନା। ହେ ମୋର୍ ରାନୀ, ଏ ମୋର ଧନ, ଆସରେ ମୋର ଦୂତୀ ନବୀନା। ସଖା, ଏଛେନ୍ ଆଇବେ ତ? ଏ ମୋର ନଥ କାଘା ଦେଖଲା ଦିନ। ଏ ମୋର ଗୋଲ ମୁହିଁ କାଘା ଦେଖଲା ଦିନ। ଏ ମୋର ନଥ ପିନ୍ଧି କାଘା ଦେଖଲା ଦିନ। ଏ ମୋର ଗୋଲ ମୁହିଁ କାଘା ଦେଖଲା ଦିନ। ଏ ମୋର ମନ ଲାଗେ ତନା ବନା, ଏ ମୋର ମନ ଲାଗେ ତନା ବନା ରେ ସୁନା, ମୋର ରାନୀ, ଆସରେ ମୋର ଦୂତୀ ନବୀନା। ଏ ଆସରେ, ଆସରେ ମୋର, ଆସରେ ମୋର ଚନ୍ଦ୍ର ବଦନା। ସଖା, କାଣା ହେଇଥିଲା ଜାନିଛ? ହଁ। ଆରେ ଡେବ୍ରି ନାକେ ତା ନଥ ପିନ୍ଧିତା। ଆରେ ମୁହୁକେ ଯାଉତା ଝକି ରେ ସୁନା, ମୁହୁକେ ଯାଉତା ଝକି। ଆର୍ ଟୋର ଟୋର କରି ପାସୁ ଚାଲି ଗଲା। ଆର୍ ଦେଖି ନାଇଁ ପାରୁଛେଁ ଟାକି ରେ ସୁନା, ଦେଖି ନାଇଁ ପାରୁଛେଁ ଟାକି। ତାକେ ଦେଖି ନାଇଁ ପାରୁଛେଁ ଟାକି ରେ ସୁନା, ଦେଖି ନାଇଁ ପାରୁଛେଁ ଟାକି। ସଖା, ଇ ଜାଗାରେ କେନ୍ତା ହେଇଛେ ଜାନିଛ? ଯେତେବେଲେ ମୋର୍ ମାଇ ମୋର୍ ପାସୁ ଚାଲିଗଲେ ହୋ ସଖା, ହେଲେ ମୋର୍ ମନଟା କେନ୍ତା ଲାଗୁଥିବା ଜାନିଛ ତ? ସଖା, କାଁ ବଏଲ ସଖା? ଆରେ ତାକେ ନାଇଁ ପାଏଲେ ମହରା ଖାଏମି ରେ, ମହରା ଖାଏମି ରେ, ମହରା ଖାଏମି। କାଣା ଖାଏବୁ? ସଖା। ମହରା ନି ଖାଏବୁ। କାଁ ହେସି ସଖା? 10 ଟଙ୍କିଆ କ୍ଲୋଜଅପ୍ କୋଲଗେଟ୍‌ଟେ ଘିନବୁ। ହେଟା। ଚିପି ଦେବୁ ଆର୍ ରେତି ଦେବୁ ଆର୍ ଡାଙ୍ଗ ହେଇକରି ପଡ଼ି ଦେଇଥିବୁ ଫେପଲ ଉକଲେଇ କରି। ବଏଲେ ମରିଗଲା ବଲବେ ନାଇଁ କାଁ? ମା ବୁଆ ଆସଲେ। ଠିକ୍ କହୁଛ ସଖା। ମହରା କାଇଁ ଖାଏବୁ ରେ ପାଗଲ? ହେନ୍ତା କାଁ? ଆଗୋ ତାକେ ନାଇଁ ପାଏଲେ ମହରା ଖାଏମି ରେ, ମହରା ଖାଏମି ରେ, ମହରା ଖାଏମି। ସଖା ହୋ, ହି ମୋର୍ ମନ୍, ହି ମୋର୍ ମନ୍ ଲାଗେ ତନା ବନା। ହି ମୋର୍ ମନ୍ ଲାଗେ ତନା ବନା ରେ ସୁନା। ଆସରେ ମୋର୍, ଆସରେ ମୋର୍, ଆସ ଗୋ ମୋର୍ ଦୂତୀ ନବୀନା। ଆସରେ ମୋର୍, ଆସରେ ମୋର୍ ଚନ୍ଦ୍ର ବଦନା। ସଖା, କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଗୁଡ଼େ ପିନ୍ଧିଥିଲା ପୈରି ପାଞ୍ଜଲ। ସଖା ହୋ। ହଁ, ରହ ଟିକେ ଶୁନସି ଗା ବୁଆ। କାଁ ବୋଲଛ ଜାନିଛ? ଆଗୋ ଗୁଡ଼େ ପିନ୍ଧିଥିଲା ପୈରି ପାଞ୍ଜଲ। ହଁ ଗୋ। ଆର୍ ଛମ୍ ଛମ୍ ଯାଏ ଚାଲି ରେ ସୁନା, ଛମ୍ ଛମ୍ ଯାଏ ଚାଲି। ବୋଇଲେ ତୁଇ ପାଞ୍ଜଲକେ ଦେଖିକରି ଯଦି ଏତେ ସେତେବେଲେ କାଁ ହେଇଛେ ସଖା ଜାନିଛ? ବାବୁ। ଆଗୋ କଲେ କଲେ କରି ମୋର୍ ପାଖୁ ଚାଲି ଗଲା। ଆର୍ ତାକେ ନାଇଁ ପାରୁଛେଁ ଟାକି ରେ ସୁନା, ଦେଖି ନାଇଁ ପାରୁଛେଁ ଟାକି। ବେଲେ ତୁଇ ତୋର୍ ମାଇର୍ ପାଞ୍ଜଲକେ ଦେଖିକରି ହେନ୍ତା ହଉଛୁ? ହଁ, ହଁ। ଆର୍ ଫିଙ୍ଗର ପିନ୍‌କେ ଦେଖଲେ କେନ୍ତା ନି ହେବୁ? କାଁ ବଏଲ ସଖା? Finger pin. ବୋଇଲେ ଫିଙ୍ଗର ପିନ୍ ଆନଲେ କାଁ କର୍ମା? ଆଧାର କାର୍ଡ ଆମେ ଜେରକ୍ସ କର୍ମା? ହେ ଫିଙ୍ଗର ପିନ୍ ନାଇଁ ସେ। ପଇସା କାଢ଼ମା? ଆମର୍ ନୂଆ ସରକାର ବହରେଇଛେ ଫିଙ୍ଗର ପିନ୍। ହେନ୍ତା କାଁ? ଆରେ ଗୁଡ଼େ ପିନ୍ଧିଥିଲା ପୈରି ପାଞ୍ଜଲ। ଆରେ ଛମ୍ ଛମ୍ ଗଲା ଚାଲି ରେ ସୁନା, ଛମ୍ ଛମ୍ ଗଲା ଚାଲି। ଆରେ ଛମ୍ ଛମ୍ ଗଲା ଚାଲି ରେ ସୁନା, ଛମ୍ ଛମ୍ ଗଲା ଚାଲି। ଆରେ କଲେ କଲେ କରି ମୋର୍ ଆଖୁ ଚାଲି ଗଲା। ଆର୍ କଲେ କଲେ କରି ମୋର୍ ଆଖୁ ଚାଲି ଗଲା। ଆର୍ ଦେଖି ନାଇଁ ପାରୁଛେଁ ଟାକି ରେ ସୁନା, ଦେଖି ନାଇଁ ପାରୁଛେଁ ଟାକି। ଆର୍ ଦେଖି ନାଇଁ ପାରୁଛେଁ ଟାକି ରେ ସୁନା, ଦେଖି ନାଇଁ ପାରୁଛେଁ ଟାକି। ସଖା ହୋ, ଇନେ କାଣା ହେଇଛେ ସଖା ଜାନିଛ? କାଁ ବୋଲୁଛେ? ଆର୍ ବିପିନ ବୋଲେ ନାହେଲେ ମହରା ଖାଏମି ରେ, ମହରା ଖାଏମି ରେ, ମହରା ଖାଏମି। ଆର୍ ବିପିନ ବୋଲେ ନାହେଲେ ମହରା ଖାଏମି ରେ, ମହରା ଖାଏମି ରେ, ମହରା ଖାଏମି। क्या बात ରେ ମୋର୍ ଲିଟି। ହେ ସଖା, ସଖା ହୋ, କାଁ ଯେ ଜାନିଛ? ଆର୍ ତାହାକେ ନାଇଁ ପାଏଲେ ମହରା ଖାଏମି ରେ, ମହରା ଖାଏମି ରେ, ମହରା ଖାଏମି। ଆର୍ ତାହାକେ ନାଇଁ ପାଏଲେ ମହରା ଖାଏମି ରେ, ମହରା ଖାଏମି ରେ, ମହରା ଖାଏମି। ସଖା ହୋ, ଇ ମୋର୍ ଦିଲ୍, ଇ ମୋର୍ ମନ୍ ଲାଗେ ତ ନା ବନା, ଇ ମୋର୍ ମନ୍ ଲାଗେ ତ ନା ବନା ରେ ସୁନା। ଆସ ରେ ମୋର୍, ଆସ ଗୋ ମୋର୍ ଦୁତି ନବୀନା। ଆସ ରେ ମୋର୍, ଆସ ରେ ମୋର୍, ଆସ ଗୋ ମୋର୍ ଦୁତି ନବୀନା। ସଖା, ଗୁଟେ କଥା ବାବୁରେ। ହଁ, ହଁ। ମୁଇଁ ଯାଉଛେଁ, ଆର୍ ସେ କଦମ୍ବ ମୂଳରେ ଥିମି ବାବୁ। ଦୂତୀ ଯଦି ଆସବେ, ତମେ ସେ ବାବୁ ଖୋଜୁଥିଲ ବୋଲି କହିଦେବ। କେନ୍ ମୂଲେ ଥିବୁ? ସଖା ହୋ, ହଁ, ହଁ। ମୁଇଁ ସେ କଦମ୍ବ ମୂଳରେ ବସିଥିମି। ଠିକ୍ ଅଛେ ବୁଆ। ଯଦି ଦୂତୀ ଆସବେ, ହଁ। ସେ ବାବୁ ଖୋଜୁଥିଲେ ବଲବ ସଖା। ଠିକ୍ ଅଛେ ବୁଆ। କହିଦେବ ସଖା। ଯଦି ଆସଲେ ସେ ବାବୁ ଖୋଜୁଥିଲେ ବଲମି। ସତେ ସଖା କହେବ ତ? ହଁ। କହିଦେବ ସଖା। ଠିକ୍ ଅଛେ ବୁଆ।